ହ୍ୟାଲୋ ଗାଇସ୍, ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍ ଭିଡ଼ିଓକେ। ଆଉ ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ଆଉ ମୁଇଁ ବି ପୁରା ମସ୍ତ ଅଛେଁ। ଆଉ ଇଟା ମୋର୍ ତ ଆଜି ମର୍ଣ୍ଣିଂ ଡ୍ୟୁଟି ଥିଲା, ତ ଏଛେନ୍କା ଆମେ ଇଟା ବାହାରିଛୁ ବୁଲି ହୀରାକୁଦ ଆଡ଼େ ଯିବାର୍ ଲାଗି। ତ ବହୁତ ଆଗକେ ମଜା ମସ୍ତି କର୍ମା, ତ ଭିଡ଼ିଓରେ ସବୁ ବନେ ରହିଥିବ। ଆଉ ଏଛେନ୍କା ତ ଏଇଟା ମୁଇଁ ବାହାରିଛେଁ, ଏଇଟା କେତେ 5 ବାଜିଲାନ ଏଇଟା। ତ ରେଡ଼ି ବି ହେଇଗଲିନ ମୁଇଁ, ଦେଖିପାରୁଥିବ। ରେଡ଼ି ହେଇକରି ଏଇଟା ଯାଉଛେ, ସେମାନେ ଟାକିଛନ୍ ପଦ୍ମିନିଆ, ବର୍ଷା। ତ ଚାଲୁନ୍ ଯିମା। ଦେଖନ୍ତୁ, ବର୍ଷା ବି ଟିକେ ଟିକେ ହଉଛେ, ବର୍ଷା ବି ଟିକେ ଟିକେ ହଉଛେ। କାଁ ବର୍ଷା, ଏଇଟା ଖରା ହଉଛେ, ସିଆଡ଼େ ବର୍ଷା ହଉଛେ, କାଣା ହଉଛେ କିଏ ଜାନେ। ବାକି ମୁଇଁ ତ ଇଆଡ଼େ ବାହାରି ପୁରା ରେଡ଼ି ଅଛେ। ବର୍ଷା ଦେଖ, ଟିକେ ଟିକେ ହଉଛେ ନ। ମସ୍ତ କୁଜିଆ ଦେଖିପାରୁଥିବ, ମସ୍ତ ମୌସମ ହେଇଛେ। ଲିଫ୍ଟ କାହିଁ ଯିବ ଯେ? ବର୍ଷା ରୁ ଆଦେ। इधर उदा हो गया है, मैं किधर? उदा हो गया है तो कैसे करें हम? मैं उदा हो जाऊंगा। वो तेरे तो ଦେଖ ତ ଖରା ଦେଖ କେନ୍ ପ୍ରକାର। ଇଟା ବର୍ଷା, ଖରା, କାଣା କିଛି ଜାନି। ଇଟା ଆମର ବିକାଶ। उसको थोड़ा पूछ दे। ଏଟା ମୁଇଁ ନ ଅଛେ, କାଣା ମତେ କହୁଛେ ଦେଖ, ଏଟା ପୁଛି ଦେ କହୁଛେ ଏଟା। ଏଟା ବି କାଣା, ଏଟା କାଣା ଲାଗୁଛେ, ମୁଇଁ ପୁଛି ଦେବି। ପୁଛା ପୁଛି କରବା ଲାଗି ତ ରଖା ହେଇଛେ। ଆରେ ଦେଖିପାରୁଥିବ, ହିରୋଇନ ମାନେ ଦେଖ କେନ୍ତା ଏଣ୍ଟ୍ରି ମାରୁଛନ୍ ଯେ, ଆଟିଟ୍ୟୁଡ ଗୁଟେ ଅଲଗା ଅଛେ। ଇ ଗୁଟେ ହିରୋଇନ, ଇ ଗୁଟେ ହିରୋଇନ। ଖରାରେ ବସାବା ପରେ ଆମକେ। ଇଟା ବ୍ୟବହାର ତାର ସାଙ୍ଗ ମାନଙ୍କର ଲାଗି, ଇଟା ତାର ପୁରା ମଜା କରିବାର ହେଇଯାଇଛି ଏଟା। ଇଏ କେତେ ଦେଖ, କେତେ ସୁନ୍ଦର ହେ, ମାନେ ପକେଇ ଦେଇଛେ। ଆରେ, ମତେ କହିଦେଲେ ଟାୱାଲ। हंसी, इतनी सी खुशी। ପୁରା ପାଏନ୍ ଶୁଖି ଯାଇଛେ, ଦେଖିପାରୁଥିବ, ଏଇଟା ପୁରା ଟୋଟାଲ। ଇଟା ଆସଲା ଭିଡ଼ିଓ ଦିଦି କିଛି। ଆର୍ ଏତ୍କିଟେ ପୁରା ସାମାନ ଆନିଛୁ ଆମେ ଖାଇବାର୍ ଲାଗି, ଦେଖିପାରୁଥିବ। ଏଇଠି ମୋମୋସ୍ ବି ଅଛି। ଆଉ ପାଗ ଦେଖୁଛ ତ, ପାଗ ଖତରନାକ ପାଗ। ବାକି ପାନି ଶୁଖି ଯାଇଛେ ୟାର, ବହୁତ ଶୁଖି ଯାଇଛେ ପାନି, ବହୁତ। ଏନ୍ତା ନା ବସିକରି ଖାଇଲେ ମା। ପଦ୍ମିନୀ ନି ଖାଇବା କି ଭରକଉଛି, ଆମକୁ ଦେବା ଯେ ଭରକଉଛି, ଦେଖିପାରୁଥିବ। କାଣା ବି ପଦ୍ମିନୀ ଖାଲି? ଫ୍ରୁଟି, ଚକୋଲେଟ୍। ଆମ ଚକୋଲେଟ୍ କୁଆଡ଼େ ଗଲା? ଖତରନାକ। ସେଇଟା ଚକୋଲେଟ୍ ପୁରେଇଛ ନା? ମୋମୋଜର ଝୋଲଟା କେନ୍ତା ଦିଶୁଛେ, ପଦ୍ମିନୀ, ଏଟା କେନ୍ତା ଲାଗୁଛେ? ଅଲଗା ଟାଇପର ନି ଲାଗବାର୍? इसको चाट चाट के खाते हैं। ଏ ଭାଇ, ସେ ଚକୋଲେଟ୍ ପଡ଼ିଗଲା ରେ। ମୋମୋଜ। ଆହା, ପାଗଳ ହୁଏ ପାଗଳ। ମୁଇଁ ରୁମ୍ ପଲେଇ ଆଇଲିନି ଆଜି। ପୁରା ବୁଲି ବୁଲା ସାରଲୁ, ଖାନା ପିନା ମସ୍ତି କରଲୁ, ଆସଲୁ। ଏଇଟା ଟିକେ ସାମାନ ସୁମାନ ବି ଟିକେ ଘିନିକରି ନୁ ଆନଲି। ଯେନ୍କି ବନାବି ମୁଇଁ ସୁପ୍। ହାଏ ହାଏ, ତ ମୁଇଁ ଇଟା ରୁମ୍କେ ଆସ୍ଲି ନା, ଆଉ ଫ୍ରେଶ୍ ହେଇକିରି ପୁରା ମୁହଁ କାନ୍ ଧୋଇକିରି ବଢ଼ିଆ ଲାଗଲା ପୁରା ୟାର। ବାକି ବୁଲନୁ ଯେ ବି ଆଜିକା ମସ୍ତ ଲାଗଲା। ତ ଏଛେନକା ମୁଇଁ ବନାବି ସୁପ୍। ଇଟା ଆନିଛେ ଟମାଟର ସୁପ୍, ଟମାଟର ସସ୍, ଆଉ ଇଟା ଅଣ୍ଡାଟେ ଆନିଛେ, ମ୍ୟାଗି ବି ତାର ଉପରେ ଟିକେ ପକେଇଦେମା, ପିଆଜ ଗୁଟେ ଦେମା। ସବୁ ତ ଇଟା ରେଡ଼ି କରି କରି ରଖିଛେ ସୁପ୍ ବନାବାର୍ ଲାଗି। ତ ଦେଖୁନ୍ କେନ୍ତା ବନାବି ଯେ ସୁପ୍। ସୁପ୍ଟା ନି ପାଇବାର୍ କେନ୍ ରଖିଛେ ଯେ, ସେ ଗାଡ଼ିର ଡିଗିରେ ଦେଖିବି। ସୁପ୍ ହେଇଗଲା ମୋର୍ ଅଣ୍ଡା ସୁପ୍। ଟିକେ ମ୍ୟାଗି ଦେଖିପାରୁଥିବ। ଖାଇବା ଯେନ୍ ବସିକିରି କରି କରି। ଭଲ ଲାଗୁଛି। ମସ୍ତ ଲାଗୁଛି ସୁପ୍ଟା। ଘରେ ବନେଇ ପାରବ ତମେ ବି। ଟ୍ରାଏ କରବ, ବଢ଼ିଆ ଲାଗୁଛେ ପୁରା ସୁପ୍ଟା। କ୍ଲିନ୍ ଫ୍ଲିନ୍ ପୁରା କରିଦେଲି ପୁରା। ଖୁରି ନ ମଜାମଜି ସବୁ ପୁରା କରିଦେଲି। ଆଉ ପୁରା ଟେଷ୍ଟି ଲାଗଲା ୟାର ସୁପ୍ଟା, ପୁରା ମସ୍ତ ଲାଗଲା। ତ ନିଜେ ଘରେ ଟ୍ରାଏ କରୁନ୍ ବନାବାର୍। ଆଉ ବାହାରର ସୁପ୍ ଏତେ ବି ଭଲ୍ ନାଇଁ ଲାଗେ, ବାକି ଘରଟା ପୁରା ମସ୍ତ ଲାଗଲା। ତ ଆଜିର ଭିଡ଼ିଓଟା ଏତ୍କି ହେ। ଆମେ ଯାଇଥିଲୁ ପୁରା ବୁଲଲୁ ଡାଇକ୍ ଆଡ଼େ, ବୁର୍ଲା ଡାଇକ୍ ଆଡ଼େ, ପୁରା ମସ୍ତ ଲାଗଲା ପୁରା। ତ ଆଜି ଭିଡ଼ିଓଟା ଏତ୍କି ହେ, ଆଉ ଟିକେ ଲାଇକ୍ କରିଦିଅନ୍ତୁ, ଆଉ ସବସ୍କ୍ରାଇବ୍ ଟିକେ କରିଦିଅନ୍ତୁ ଚ୍ୟାନେଲ୍କେ, କାହିଁକି ମତେ ବି ଟିକେ ଭଲ୍ ଲାଗ୍ବା ଭିଡ଼ିଓ ବନାବାର୍ ଲାଗି ଆଗକେ। ତ ରହୁଛେ, ଗୁଡ୍ ନାଇଟ୍, ବାଏ ବାଏ।